ପିତାମହୁଲ ଦଣ୍ଡରେ ଦୁଇଟା ପିଲା ନେତାମାନକର ବାଗି ହାତ ହଲେଇକିରି ବିହା ହେଇ ଆସୁଥିଲେ, ହେଲେ ଗାଲ ସେକଲା ଜାଗାନୁ ଇତାକର ଶାଶୁ ଅଲଗା ମୁନୁଷକେ ଧରିକିରି ପଲେଇଗଲା। ପିତାମହୁଲର ଦଣ୍ଡ ଦେଉଲମୁଣ୍ଡାରେ ଥିଲେ ବୋଇଲେ ନାହେଲା ଭୁରକୁଟି ମାନେ କରବେ ବୋଲି ମୁଇଁ ଜାନିଥିଲି। ସେଥିର୍ ଲାଗି ମୁଇଁ ଇ ଦଣ୍ଡ ଦେଖବାର୍ ଲାଗି ବୋଲି କାହିଁ ନାଇଁ ଯାଇ। ଇ ଦୁଇଟା ପିଲାକୁ ଦେଖବ ବୋଇଲେ ଭୋଟ ମାଗି ଆସୁଛନ୍ କି ବିହା ହେଇ ଆସୁଛନ୍ ଯେ ଆପଣ ମାନେ ବି କନଫ୍ୟୁଜ ହେଇଯିବେ। ଇତାକୁ ଦେଖଲେ ଆପଣ ମାନେ ଭାବୁଥିବେ ଇମାନେ କାରରେ ବିହା ହେଇ ଆସୁଛନ୍ ବୋଲି, ହେଲେ ଇମାନେ ବାଇକ୍ ଉପରେ ଠିଆ ହେଇକିରି ବିହା ହେଇ ଆସୁଥିସନ୍। ମୁଇଁ ଟିକେ ପଚରେଇ ନେସି ବାଇକ୍‌କେ ଷ୍ଟାର୍ଟ କରିକିରି କାହିଁ ଯେ ନାଇଁ ନେବା ବୋଲିକି। ସେ କହେସନ୍ କି ବାଇକ୍‌ରୁ ତେଲ ସରି ଯାଇଛେ, ସେଥିର୍ ଲାଗି ଆମେ ଚଲେଇ ଚଲେଇ ନେଉଛୁଁ। ଇ କ୍ୟାମେରାମ୍ୟାନକୁ ଟିକେ ଦେଖୁନ୍, ବରପିଲାକେ ଫ୍ଲାଇଂ କିସ୍ ଦେଉଥିସନ୍। ଇଆଡ଼େ ଯେ ବରାତିରେ ମାଇଝି ମୁନୁଷ ମାନେ ଆସିଥିସନ୍ ବୋଇଲେ ଧୁରକୁଟା ନାଚି ପକଉଥିସନ୍। ବରାତି ଆସିଥିବେ, ନାଗିନ୍ ନାଇଁ ନାଚିଲେ କେନ୍ତା ହେବା ବୋଲି ନାଗିନ୍ ଟିକେ ଲଗେଇ ନେସନ୍ ଆର୍ ନାଗିନ୍ ନାଚି ନେସନ୍। ତାକୁ ଦେଖଲେ ବରପିଲା କି ଫିଲ୍ମ ଷ୍ଟାର ଯେ ଆପଣ ମାନେ ବି ଭାବି ନାଇଁ ପାରନ୍। ଝିଅ ଘର ଲୁକେ ଛତା ଫୁଟେଇ ନାଇଁ ପାରଲେ ଯେ ବରପିଲାକେ ଛତା ଫୁଟାବାରକେ ପଡ଼ଲା। ଇ ତିନି ଜଣ ଇଟା କାଇଁ ବିହା ହେଉଛେ ବୋଲି ଭାବୁଥିସନ୍। ଦୁହି ବରପିଲା ଚୌକିରେ ବସିଥିସନ୍ ଆର୍ ତାଙ୍କର ଶାଶୁ ଗାଲ ସେକି ନେସନ୍। ଇ ବିହା ଘରଟା ପୁରା ହିନ୍ଦୁ ରୀତିନୀତିରେ ହେଉଥିସି। ଇ ଶାଶୁ ଆର୍ ଜ୍ୱାଇଁର ଭୁରକୁଟି ମାନେ ଦେଖଲେ ତ ଆପଣ ଖିଲଖିଲାତେଲ ହସି ପକାବେ। ତାର ପରେ ଗୋସାଇ ମନ୍ତ୍ର ପାଠ ମୂଲ କରି ନେସନ୍। ଟୁକେଲକେ ବିହା କରବାର ଲାଗି ଝିଅ ଘର ଲୁକେ ବେଦି ଶାଲକେ ଆନି ପକାଲେ। ଇ ଗୁସାଇ ମାନେ ମନ୍ତ୍ର ପଢିକି ଟୁକେଲକେ ଚାଉଲ ଦେଇ ନେସନ୍ ଆର୍ ମାର୍ ଘିଚିକିରି ବୋଲି କହି ନେସନ୍। ହେଲେ ଇ ଜାଗାରେ ଏନ୍ତା ବିହା ଘରଟେ ହେଲା ଯେ ଏନ୍ତା ବିହା ଘର ତ ମୁଇଁ କାହିଁ ନାଇଁ ଦେଖି। ଦୁଇଟା ପିଲା ଗୁଟେ ଟୁକେଲକେ ବିହା ହଉଛେ। ଆପଣ ମାନେ ଇ ହାତ ଗଣ୍ଠି ପଡୁଥିବାର ଜାଗାକେ ଦେଖଲେ ଜାନି ପାରବେ। ଶଲା ବିଧା ପିଟବାର ଲାଗି ଦେଉଲମୁଣ୍ଡାର ଦୁଇଟା ପିଲାକେ ଭଡାରେ ନେଇ ଯାଏସନ୍। ଦୁହି ଶଲା ତାଙ୍କର ଭେନେଇ ମାନକୁ ଶଲା ବିଧା ପିଟି ନେସନ୍। ଶଲା ବିଧାରେ ଏମାନେ ଭୁଗ ଦୁଇ ଦନା ପାଇ ନେଲେ ବୋଇଲେ ଇତାକର ଖୁସି ତ କହେଲେ ନାଇଁ ସରେ। ଏତକି ବେଲକେ ଇତାକର ବିହା ଘର ସରିଗଲା। ତାର ପରେ ପିତାମହୁଲରୁ ସ୍ୱପ୍ନେଶ୍ୱର ବାବା ଘାଟ ପୂଜାର ଲାଗି ବାହାରି ପଡସନ୍। ଫେର୍ ଆର୍ ଗୁଟେ ଭିଡିଓରେ ଭେଟ ପଡମା। ଜୟ ଜଗନ୍ନାଥ।